ଏନ୍ତା ଟେଢ଼ା ତ। ସବୁ ଗଛ୍ ମାନେ ସୁଖା ସୁଖା ହେଇଯାଇଥିଲା, ଏଲୋଭେରା ଗଛ୍ ମାନକୁ ପତଲା କରିଦେଲେ ବଢ଼ିଆ ହେତା। ତୋର୍ ଧନିଆ ଗଛ୍ କାଁ କଲୁ? ଶ୍ରୁତି। ପିଲୁ କେଁ? ନା। ହେଁ? ନା। ନେ, ଗରମ ପାନି ନା କରି ପିଇଛୁ? ଆରେ, ଗରମ ପାନି ପିଇ। ତାର୍ ପେଟେ ଟିକେ ଗ୍ୟାସ୍ ଗୋସା ରହିଯିବ। ଗ୍ୟାସ୍ କାଣା ରହେବା? ଆମର୍ ପେଟେ। ଫାଇନାଲି ଆମେ ଟିକେ ଇହାଦେ ବାହାରିଛୁଁ A to Z market ବୁଲି ଯିବାର୍ ଲାଗି। ଆଉ ଇ ମତେ ଆକ୍ଚୁଆଲି ନାଇଁ ନିଆ ବୋଲୁଥିଲା, କିନ୍ତୁ ମୁଇଁ ଟିକେ ବୁଲି ଯିମି ଆରାମସେ ବୋଲିକରି ଗଲି। ଆଉ ତାପରେ ମେକଅପ୍ ନାଇଁ ହେଲୁ ଉଠିକରି ଚାଉଲ୍ ବରା ଚଟନି। ତ ଚାଲୁନ୍ ଫ୍ରେଣ୍ଡସ୍, ଆମେ ଯିମା ଆଉ ଆପଣମାନଙ୍କୁ କିଛି କିଛି ନୂଆ ଜିନିଷ୍ ଯେନ୍ଟା କଲେକ୍ସନ୍ ଆସିଛେ ଦେଖାମି। ଆଉ ଭାବୁଛୁଁ ଏସ୍କା ଖାଇ ଖୁଆ କରି ବି ଆସ୍ମୁ, ମାନେ ଆମର୍ ବରଗଡ଼ର ଫେମସ୍ ନାସ୍ତା ଯେନ୍ତା କି ଚାଉଲ୍ ବରା ହେଲା କି ଛୋଲେ ଭଟୁରେ ହେଲା, ଇ ସବୁ ଜିନିଷ୍। ତ ଚାଲୁନ୍, ପହେଲା ଆମେ ଯିମା, ଚାଲ୍। ଇହାଦେ ଦେଖୁନ୍, ଟ୍ରେନଟା ଯାଉଛେ, କେତେ ଲମ୍ବା ଟ୍ରେନଟା, ନାଇଁ? ରେ ବାପରେ, ଏଟା ଟ୍ରେନ ଯାଉଛେ। ଟ୍ରେନଟା କେତେ ପାଖୁ ଯାଉଛେ, ଆପଣମାନେ ଦେଖିପାରୁଥିବେ। ମାଲଗାଡ଼ିଟା ଯାଉଛେ କେଁ ସବୁଆଡ଼ୁ କହୁଛେ। ଫାଷ୍ଟ ଟ୍ରକ୍ ବହୁତ। ନିଜକେ ନିଜେ ଛୋଟ କରିନେ ନେଲୁ। ଲଗା ଆଉ ଟ୍ରାଇପୋଡ୍। ଶୁନ୍ ତ, ଇଟା ଖାଇବୁ କେଁ? ଏ, ବାଦାମ ସେକ୍ ଅଛେ କେଁ, ପିଇବୁ କେଁ ଗୁଟେ ଭଲ? ତ ଏଇଟା ଦେଖିପାରୁଥିବେ, ଆମେ ଇହାଦେ ପହଞ୍ଚି ଗଲୁ ନମ୍ବର 1 ମାର୍କେଟ, ଯେନ୍ଟା କି A to Z ଅଛେ। ଆଉ ଯେନ୍ତା କି ପହଲାରୁ ବେଶୀ ସାମାନ ଥିଲା, ମତେ ଲାଗୁଛେ ଇହାଦେ ତାର୍ନୁ ବହୁତ କମି ଯାଇଛେ। କାଏଁଥିଲେ ବୋଇଲେ ଇନୁ ଭିଡ଼ ଭୁଡ଼ା ବି ଟୋଟାଲି ନାଇଁ ହେବାର୍। ଆଉ ତାର୍ ପରେ ମାନେ କଲେକ୍ସନ୍ ବି ବହୁତ କମି ଗଲାନ, ଯେନ୍ଟା ପୁରା ଓଲ୍ଡ ଷ୍ଟକ୍ ଥିଲା ସେଟା ହିଁ ଅଛେ। ସବୁବେଲେ ନୂଆ ନୂଆ ଷ୍ଟକ୍ ଥିଲେ ଆଖିରେ ଟିକେ ଭଲ୍ ଲାଗ୍ସି ବୁଲାବୁଲି କରବାର୍ ଲାଗି। ଆଉ ଏଇଟା ସେ ଶ୍ରୁତିର ଲାଗି ମୁଇଁ ଆକ୍ଚୁଆଲି ଗୁଟେ ସ୍ୟାଣ୍ଡେଲ୍ ଦେଖୁଥିଲି, ଦେଖି ଆସିଥିଲି, ବାକି ହେତେ ପସନ୍ଦ ନାଇଁ ଲାଗଲା। କାଁ ହେଲା ଯେ ଏଇଟା ଟିକେ ପାଣି ପଡ଼ଲେ ପୁରା ଇଏଟା ହେଇଯିବା, ବାହାରି ଯିବା। ତ ତାର୍ ଆଗକେ ଟିକେ ଯାଇକରି ଫେର୍ ଦେଖଲି, ମାନେ ଏନ୍ତା ଜୁତା ଟାଇପ୍ର। ତ ଏନ୍ତା ଜୁତା ତ ତାର୍ନୁ ସାନ୍ଟା ଗୁଟେ ଅଛେ, ବାକି ଏଥର କିଛି ଅଲଗା ମାନେ ସ୍ୟାଣ୍ଡେଲ୍ ଟାଇପ୍ର ଟିକେ ବଡ଼ଟା ଖୋଜୁଥିଲି। ବାକି ସେଟା ତ ଦେଖୁନ୍ ଇନୁ ନାଇଁ ମିଲବାର୍, ମାନେ ଏନ୍ତା ଜୁତା ଟାଇପ୍ର ଅଛେ ବୋଲେ ଖରା ଦିନ ଆସୁଛେ, ଜୁତାଟା କାମ୍ ନାଇଁ ଦିଏ ଭାବଲି, ଆଉ ସେଟା ସେନୁ ସ୍କିପ୍ କରି କରି ପଲେଇ ଆସ୍ଲି। ତାର୍ ପରେ ଏଇଟା ଆଉ ଗୁଟେ ଯେନ୍ ଆମର୍ ଡବା ଇଟା ମାନେ ସେକ୍ସନ୍ ଅଛେ ପ୍ଲାଷ୍ଟିକ୍, ତ ସେନ୍କେ ଆସ୍ଲି। ତ ପ୍ଲାଷ୍ଟିକ୍ରେ ଦେଖୁନ୍, ଏଇଟା ମାନେ ଯେତ୍କି ମାନେ ଓଲ୍ଡ ଷ୍ଟକ୍ ଯେତ୍କି ଅଛେ ସେତ୍କି ଅଛେ, ଡବା ମାନେ ବହୁତ ଅଛେ ବାକି। ଆଉ ଇ ଡାଲିଆ ମାନେ ଏଇଟା ଦେଖବାର୍ ଲାଗି ଖାଲି ସୁନ୍ଦର୍ ଲାଗ୍ସି, ବାକି ଘରକେ ଆନି ହେଲେ ସ୍ପେସ୍ ବହୁତ ହି ମାନେ ନେସନ୍। ସେଥିର୍ ଲାଗି ମୁଇଁ ଘରକେ କିଛି ବି ନା ଆନି ଏଥର, ମାନେ ପ୍ଲାଷ୍ଟିକ୍ ଜିନିଷ୍ରେ କହୁନ୍ ତ, ମାନେ ଦେଖବାର୍ ଲାଗି ଖାଲି ଭଲ୍ ଲାଗ୍ସି, ବାକି ଘରକେ ଯଦି ଧରି ଆନବେ, ତାର୍ ପରେ ମାନେ ସ୍ପେସ୍ ବେଶୀ ନେସି। ଆଉ ଏଇଟା ଛୋଟ୍ ଅଟା ଚାଲନି, ଏଇଟା ମାନେ ସୁନ୍ଦର୍ ସୁନ୍ଦର୍ ଜିନିଷ୍ ମାନେ ଯେନ୍ଟା କି ପୁରା ମନ୍ ଲାଗି ଯାଏସି, ହେନ୍ତା ଜିନିଷ୍ ମାନେ ଅଛେ। ଆଉ ଦେଖୁନ୍ ଡବା ମାନେ, ଆଉ ଏନ୍ତା ଛୋଟ୍ ସାଇଜ୍ର ଡବା ମାନେ ତ ମୋର୍ନୁ ବହୁତ ଅଛେ, ବାକି ମୁଇଁ ଖୋଜୁଥିଲି ବଡ଼ି ରଖବାର୍ ଲାଗି ଗୁଟେ ବଡ଼୍ ଡବା, ବାକି ହେ ସାଇଜ୍ର ଡବା ଇନୁ ନାଇନ। ଆପଣମାନେ ଦେଖିପାରୁଥିବେ, ଯେନୁ 1.5 କେଜି, 2 କେଜି ବଡ଼ି ଧରବା, ହେନ୍ତା ଡବା ନାଇନ। ବୋତଲ ସେଟ୍ ମାନେ, ଥାଲି ମାନେ, ଇନୁ ଥାଲି ମାନେ ଦେଖୁନ୍ ଅଛେ ମୋଟା ମୋଟା ହେଇକରି, ଏଇଟା 275 ଲେଖା ଗୁଟେ ଗୁଟେ ଅଛେ ଥାଲି। ମୋଟା ଅଛେ ବାକି ଭଲ୍ ଅଛେ। ବାକି ସେମ୍ ଜିନିଷ୍ ନା ଇନୁ ବି ମିଲି ଯାଉଛେ, ଆମର ସ୍ମାର୍ଟ ପଏଣ୍ଟ ହେଲା, ବିଶାଲ ମେଗା ମାର୍ଟ ହେଲା, ତ ଇନୁ। ଆଉ ବଡ଼ି ଆମେ ପକାମୁ ବେଲେ ସେଥିର୍ଲାଗି ଗୁଟେ ୱିସ୍କର୍ଟେ ମତେ ଦରକାର ଥିଲା, ବେଲେ ଇ ୱିସ୍କର୍ ଦେଖୁନ୍ ବହୁତ ପତଲା ଅଛେ। ମତେ ବିଲକୁଲ ପସନ୍ଦ ନାଇଁ ଆସ୍ଲା। ମୁଇଁ ଦେଖୁଥିଲି 35 ଟଙ୍କା, 40 ଟଙ୍କା ଥିଲା, ବାକି ହେତେ ମତେ ପସନ୍ଦ ନାଇଁ ଲାଗଲା, ତ ଏଇଟା ଛାଡ଼ିକରି ମୁଇଁ ପଲେଇ ଆସ୍ଲି। ଆଉ ତାର୍ ପରେ ଏଇଟା ଦେଖୁନ୍, ଚାମଚର କଲେକ୍ସନ୍ ମାନେ ବହୁତ ବଢ଼ିଆ। ମତେ ଏଇଟା ଆକ୍ଚୁଆଲି ବହୁତ ବଢ଼ିଆ ଲାଗ୍ସି ଚାମଚ ମାନେ। କାଏଁଥିର୍ ମୁଇଁ ଭେରାଇଟି ଭେରାଇଟି ରଖିଛେଁ ବି। ଆଉ ତାପରେ କାଣା ହେସି କହେମି, ମାନେ ଭଲ୍ ଲାଗ୍ସି ଗୁଟେ ଜିନିଷ୍ଟେ ଚାମଚ ମାନେ କଲେକ୍ସନ୍। ଆଉ ଏଇଟା ପୁରା ମୋଟା ଅଛେ, ଆପଣମାନେ ଆରାମସେ ପୁରା ନେଇପାରବେ। ଆଉ ସ୍ମାର୍ଟ ପଏଣ୍ଟନୁ ବି କମ୍ ଦାମରେ ଏଇଟା ଅଛେ। ବେଲେ ଏଇଟା ଦେଖିଲି, ଆଉ ଏଥିରୁ କେତେଟା ଆନଲି ମୁଇଁ, ଆଉ ତାପରେ ମୁଇଁ ଯେନ୍ ସେ ଆମର୍ ହ୍ୟାଣ୍ଡଲୁମ୍ ଦୋକାନ ଯାଇଥିଲୁ, ସେନୁ ବି ମୁଇଁ କିଛିଟା କଲେକ୍ସନ୍ ଆନିଛେଁ। ତ ସେଟା ମୁଇଁ ଆପଣମାନଙ୍କୁ ସବୁ ଗୁଟେ ଭିଡ଼ିଓରେ ଦେମି। କାଁ ହେଲା ଯେ ବାର୍ ବାର୍ ଦେଖଲେ ଆପଣମାନେ ବି କନଫ୍ୟୁଜ୍ ହେଇଯିବେ। ଟୋଟାଲ୍ ମୁଇଁ ଯାହା ଘିନା ଘୁନି କରିଛେଁ, ସେ ସବୁ ଜିନିଷ୍ ଦେଖେଇଦେଲେ ଆପଣମାନେ ଗୁଟେ ଥିରେ ଦେଖିପାରବେ ଆରାମସେ। ଆଉ ଆକ୍ଚୁଆଲି ଇନ ମା ଅଛେ ଯେ କିନି ଘଣ୍ଟେ 2 ଘଣ୍ଟା ଆରାମସେ ବୁଲାବୁଲି କରି ହେସି। ବାକି ଅଲଗା କେନ୍ସିନ ବୁଲି ନାଇଁ ହୁଏ, ଛୁଆକେ ମୁଇଁ ହାତେ ଧରିଥିସି, ତାର୍ ପରେ ଯଦି ହଜବେଣ୍ଡ ଯାଇଥିସନ୍, ସେ ସୌମ୍ୟାକେ ଧରିଥିସନ୍, ଏନ୍ତା ହେଇକରି ଆମେ ବିଲକୁଲ ମାନେ ଭଲସେ ଦେଖି ନାଇଁ ପାରୁ। ଯେନ୍ଟା ଉଠେଇଦେଲୁ ଧରି ଆସୁ, କିନ୍ତୁ ଇଟା ପୁରା ଭଲସେ ଦେଖି ଦୁଖା କରି ଭାବି ଚିନ୍ତି କରି ଇଟା ଅନା ହଉଛେ, ଆପଣମାନେ ଦେଖିପାରୁଥିବେ। ଆଉ ଏନ୍ତା ହାଣ୍ଡି ମାନେ ମତେ ବହୁତ ପସନ୍ଦ। ବାକି କାଁ କରବେ, ବହୁତ ହେଇଗଲାନ ମୋର୍ ପାଖେ ଏନ୍ତା ହାଣ୍ଡି ମାନେ ତିନି ଚାରିଟା। ବାକି ଏନ୍ତା ପ୍ଲେନ୍ ଡିଜାଇନର ଗୁଟେ ମତେ ଦରକାର, ମୁଇଁ ନେମି ବୋଲିକରି ଆଗରୁ ଭାବିଛେଁ। ବାକି ଇଥିର୍ କଲେକ୍ସନ୍ ଇନୁ ବିଲକୁଲ ଭଲ୍ ନାଇନ, କେନ୍ଥିର୍ ଲାଗି ଦେଖୁନ୍, ପୁରା ଲେପା କେଚା ହେଲାଟା ଅଛେ। ଆଉ ଇଟା ସସ୍ପେନ୍ ଅଛେ, ଆଉ ଇଟା କମ୍ ପ୍ରାଇସ୍ରେ ଅଛେ, ବାକି କଲର୍ ଫଲର୍ ଛାଡ଼ି ଯିବା ବୋଲି ମତେ ଟିକେ ଡର୍ ଲାଗୁଛେ। ଭଲେ ହି ମାନେ ଭଲ୍ଟା ନେଲେ, ଟିକେ ବ୍ରାଣ୍ଡ ଜିନିଷ୍ ନେଲେ ଭଲ୍। ଆଉ ସସ୍ପେନ୍ ତ ମତେ ହେନ୍ତି ଦରକାର ବି ନାଇନ। ଆଉ ଇଟା ଦେଖୁନ୍, ଖାଲି ବହୁତ କମ୍ ପ୍ରାଇସ୍ରେ ବି ଅଛେ। ବାକି ମତେ ହେ ବ୍ଲାକ୍ କଲର୍ର ଟିକେ ନନ୍ ବ୍ରାଣ୍ଡ ଜିନିଷ୍ ମତେ ପସନ୍ଦ ନାଇଁ। ପୁରା ପତଲା ଲିକ୍ ଲିକ୍ ଅଛେ, ପୁଡ଼ି ପୁଡ଼ା ଯିବା ଗୁରସ୍ ଚାହା ବନାଲେ। ଆଉ ତାପରେ ଇଟା କସ୍ମେଟିକ୍ ଆଇଟମ୍ ଅଛେ, ଯେନ୍ଟା କି ମାନେ ଆମର୍ କିଛି ବି ଥି ମତେ ଭଲ୍ ନାଇଁ ଲାଗଲା, ଗୁଟେ ବି ଜିନିଷ୍ ଭଲ୍ ନାଇଁ ଲାଗଲା। କେନ୍ଥିର୍ ଲାଗି ଦେଖୁନ୍, ପୁରା ଇଟା ଇଏ ଅଛେ, ପୁରା ମାନେ ଟିକେ ହଲକା ଟାଇପ୍ର ଅଛେ ବାଗିର୍ ଲାଗୁଛେ ମତେ ସବୁ। ତ ଇଟା ଫାର୍ଷ୍ଟ ଫ୍ଲୋର୍ରଟା ସରଲା। ତ ଚାଲୁନ୍ ଯିମା ସେକେଣ୍ଡ ଫ୍ଲୋର୍ରେ। ସେକେଣ୍ଡ ଫ୍ଲୋର୍ରେ ଆମେ ଦେଖମା କି କାଣା କାଣା ଅଛେ। ତ ସେକେଣ୍ଡ ଫ୍ଲୋର୍ରେ ଦେଖୁନ୍, ହୋମ୍ ଡେକୋର୍ ଲାଗି ଇନୁ ଆକ୍ଚୁଆଲି ଆହୁରି ଫୁଲ୍ ମାନେ ଥିଲା, ଇହାଦେ ଟିକେ କମି ଯାଇଛେ। ଆଉ ପୁରା ସେ ସେକ୍ସନ୍ ମାନେ ଦେଖୁନ୍, ପୁରା ଖାଲି ହେଇଯାଇଛେ। ତ ଏଟା ପ୍ଲେଟ୍, ଗିନା, ଚାମଚ, ତାପରେ ଆମର୍ କପ୍ ସେଟ୍ ମାନେ, ବାଉଲ୍ ମାନେ, ଏସବୁ ଜିନିଷ୍ ଇନୁ ଅଛେ। ଆଉ ସବୁ ଡିସପ୍ଲେରେ ବି ଲାଗିଛେ, ଆପଣମାନେ ଦେଖିପାରୁଥିବେ। ତ ସେଟା ମାନେ ମୁଇଁ ଦେଖୁଥିଲି, ଆଉ ହେଟା ନାଇଁ, ମୁଇଁ ଥାଲି ଦେଖୁଥିଲି। ଆଉ ଏଇ ସେରାମିକ୍ ଇଟା ମାନେ ଜାର୍ ମାନେ 45 ଟୁ 159 ତକ୍ ଅଛେ। ବାକି ବହୁତ ଷ୍ଟ୍ରଙ୍ଗ ଅଛେ। ଏଇ ପ୍ଲେଟ୍ ମାନେ ଦେଖୁନ୍, ମାନେ ମସ୍ତ ଅଛେ। ବାକି ମତେ ବ୍ଲାକ୍ କଲର୍ର ଦରକାର ଥିଲା, ସେ ବ୍ଲାକ୍ କଲର୍ର ତ ମୋର୍ ଅଲରେଡ଼ି ଆସି ସାରିଛେ। ଆଉ ଏଇଟା ଦେଖୁନ୍, ବାଉଲ୍ ମାନେ ବି ମସ୍ତ ମସ୍ତ ସୁନ୍ଦର ଅଛେ। କେତେ ନେବେ ସେଇ ପ୍ଲାଷ୍ଟିକ୍ର ଜିନିଷ୍ ମାନେ? ମତେ ଏନ୍ତା ଗୁଟେ ଦରକାର ଥିଲା, ଦେଖୁଥିଲି, ବାକି ଏତେ ଖାସ୍ ନାଇଁ ଲାଗଲା। ଦେଖୁନ୍, ଏଇଟା ସବୁ ପ୍ରିଣ୍ଟେଡ୍ ହେଇକରି ଅଛେ, ବାକି ମୋଟା ବହୁତ ଅଛେ। ଆଉ ଏଇଟା 35 ଅଛେ ଗୁଟେକେ। ଆଉ ତାପରେ ରେଡ୍, ବ୍ଲୁ, ଏଇଟା କେନ୍ଟା 35, କେନ୍ଟା 40, କେନ୍ଟା 65, ଏନ୍ତା ଅଛେ। ବାକି ଏଇଟା ମତେ କିଛି ବି ଭଲ୍ ନାଇଁ ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା ନିହାତି ବତାବେ। ଆଉ କାଚରଟା ଏଇଟା ମତେ ବହୁତ ପସନ୍ଦ ଲାଗଲା, ଏଇ ଜୁସ୍ଟା। ଶ୍ରୁତି ମା ଇହାଦେ ଟିକେ ବଡ଼୍ ହେଇଯାଇଥିଲେ ମୁଇଁ ଏଇଟା ପୁରା ଗୁଟେ ସେଟ୍ ନେଇଥିତି, ବାକି ଯେହେତୁ ସେ ଛୋଟ୍ ଅଛେ, ମୁଇଁ ନାଇଁ ନିଏ, ଭାଙ୍ଗିଦେବା ସବୁ। ଆଉ ଏତେ ଦୂରୁ କାଣା ନେବେ କହୁନ୍, ସେନୁ ପଛେ ମୁଇଁ ଇଏ କଲେ ହେବା। ଆଉ ପୁରା ଏଇଟା ବୁଲାବୁଲି କରି କରି ଆସ୍ଲୁ। ଆର୍ ଏଇଟା ଗୁଟେ ଜାଗାକେ ସେ ଯେନ୍ ଆମର୍ ଶାଢ଼ୀ ବିକାଶ ହଉଥିଲା ଆଗୁ, ଏବେ କାଣା ଗୁଟେ ନୂଆ ନାଁ ହେଇଛେ, ଭୁଲିଗଲି ମୁଇଁ। ଏଇଟା ବ୍ରେକଫାଷ୍ଟ କରବାର୍ ଲାଗି ପଲେଇ ଆସ୍ଲୁ। ଆଉ ଏଇଟା ଯାଇଛେ ଭାଇ ଦେଖୁନ୍ ନେବାର୍ ଲାଗି। ଆଉ ଆଜକା ଟିକେ ସାଉଥ୍ ଟାଇପ୍ର ଇନୁ ମାନେ ବହୁତ ଭିଡ଼ ହଉଛନ୍ ଇନୁ। ଆଉ ସେ ଧରିକରି ଆସ୍ଲା। ଆଜି ସାଉଥ୍ରେ ଆମେ ଏଇଟା ଖାଇମୁ, ମାନେ ପୁରୀ, ଏଇଟା ଛୋଲେ ଭଟୁରେ ଖାଇମୁ ବୋଲି ଆସିଥିଲୁ। ବାକି ଇନୁ ଆଲୁ ସବଜି ଏଇଟା ମାନେ ଅଛେ, କାଣା କାଣା ଅଛେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ। ଏନ୍ତା ଟେଢ଼ା ତ। ଅଫିସ୍ ଲେ ଧର। କର୍ ନ ପି। ଫେଲ୍ ହେଇଯିବା ଇନୁ। ହେଲା।